ଆଜ୍ଞା ଜୁହାର, ଜୟ ମା ସମଲେଇ। ଜୁହାର କରୁଛେଁ ଦୁରିଆ, ମା ବୁଆର୍ ପାଦେ ମୁଡ଼ିଆ। ମୁଇଁ ସୁରେନ୍ଦ୍ର ମେହେର, ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ କଥାର୍ ଲଥାକେ। ଆଜ୍ଞା ହଁ, ଆପଣମାନଙ୍କର ଲାଗି ନେଇକିରି ଆଇଛେଁ ଗୁଟେ ମନ୍ ଛୁଆଁ କବିତାଟେ। ମୋର୍ କବିତା ଖାସ୍ ସେମାନଙ୍କର୍ ଲାଗି, ଯେନ୍ମାନେ ନିଜର୍ ମା ବୁଆକେ ମୁର୍ଛେ ଶାଶ୍ ଶଶୁରକେ ମୁଡ଼େ ବସେଇଛନ୍। ହଁ, ଯେନ୍ମାନେ ନିଜର୍ ଭାଇ ବହେନ୍କେ ଛାଡ଼ି ଶଲା ଶାଲିକେ ନିଜର୍ କରିଛନ୍। ଆଜ୍ଞା ହଁ, ଇ କବିତା ଖାସ୍ ମୋର୍ ସେମାନଙ୍କର୍ ଲାଗି। ଯଦି କବିତାଟା ଆପଣମାନଙ୍କୁ ଭଲ୍ ଲାଗ୍ବା ତ ଲାଇକ୍, କମେଣ୍ଟ କରବାକେ ନାଇଁ ଭୁଲବେ। ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ। ତ ଆସୁନ୍ ସିଧାସଳଖ ଢୁକମା କବିତା ଭିତରକେ। ଜୁହାର। ମୋର୍ କବିତା ହେଲା, ଭୁଲିଗଲ କେଁ ଜନମଦାତାକେ? ହଁ, ମୋର୍ କବିତାର ଶୀର୍ଷକ ହେଲା, ଭୁଲିଗଲ କେଁ ଜନମଦାତାକେ? ଆରେ ପୂଜା ପାଠ କରି ପାଇଲେ ତୁମକୁ ତୁମର ଜନମଦାତା। ହଁ, ପୂଜା ପାଠ କରି ପାଇଲେ ତୁମକୁ ତୁମର ଜନମଦାତା। ବୁଦ୍ଧି ଜ୍ଞାନ ଦେଇ ମନୁଷଟେ କଲେ, ଦୂର କଲେ ତୁମର ଚିନ୍ତା। ବିହା ହେଇ ତୁମେ କନିଆ ଆଗଡ଼େ ନାଚୁଛ ଔଷଧ ହେଇ। ଆରେ ବିହା ହେଇ ତୁମେ କନିଆ ଆଗଡ଼େ ନାଚୁଛ ଔଷଧ ହେଇ। ମା ବୁଆକେ ଭୁଲି ଶାଶ୍ ଘରକେ ତୁମେ ବଡ଼ କରୁଛ ନାଇଁ। ଜନମଦାତା ହେଇ ପିନ୍ଧୁଛନ୍ ଖାଲି ଚିରା ଫଟା ଧୋତି ଶାଢ଼ୀ। ଆରେ ଜନମଦାତା ହେଇ ପିନ୍ଧୁଛନ୍ ଖାଲି ଚିରା ଫଟା ଧୋତି ଶାଢ଼ୀ। ଶାଶ୍ ଶଶୁରକେ ତୁମେ ଦଉଛ ନା ଖାଲି ମଖମଲି ପାଟ ଶାଢ଼ୀ। ଭାଇକେ ଲାତ ମାରି ରଖଲ ବେକାରୀ, ନାଇଁ ଦେଇ ଫୁଟି କଉଡ଼ି। ଆରେ ଭାଇକେ ଲାତ ମାରି ରଖଲ ବେକାରୀ, ନାଇଁ ଦେଇ ଫୁଟି କଉଡ଼ି। ଶଲାକେ ନେଇ ଚାକରିଆ କଲ ଯାଇ ପଏସା ଉଡ଼େଇ ଉଡ଼େଇ। ଗୁଟେ କପଟା ଖାଲି ପିନ୍ଧୁଛେନ ଡେଲି ତୁମର ଗେହ୍ଲେଇ ବୁହେନ୍। ଆରେ ଗୁଟେ କପଟା ଖାଲି ପିନ୍ଧୁଛେନ ଡେଲି ତୁମର ଗେହ୍ଲେଇ ବୁହେନ୍। ଶାଲିକେ ଦଉଛ ଦାମକିଆ ଡ୍ରେସ୍ ବାଛି ବାଛି ୱାନ୍ ଡିଜାଇନ୍। ଘରକେ ପର କରି ରହେବ କେନ୍ତା କରି, ଇ କଥା ରଖିଥ ମନେ। ଆରେ ଘରକେ ପର କରି ରହେବ କେନ୍ତା କରି, ଇ କଥା ରଖିଥ ମନେ। ଛୁଆ ପିଲା ଜନମ କରି ଦିନେ ହେବ ବୁଢ଼ା ବୁଢ଼ୀ, ଶୁନ ଗୋ ଗଅଁତିଆ ମାନେ। ଟିକେ ରଞ୍ଚେ ପରକୁତି ବଦଲ ବୋ ପିଲେ, ତୁମର ବି କାଲ ଆଏବା ଦିନେ ନା ଦିନେ। ଆରେ ଟିକେ ରଞ୍ଚେ ପରକୁତି ବଦଲ ବୋ ପିଲେ, ତୁମର ବି କାଲ ଆଏବା ଦିନେ ନା ଦିନେ। ପହେଲା ପୁଅ ଥିଲ ପଛେ ଜୁଆଇଁ ହେଲ। ଆରେ ପହେଲା ପୁଅ ଥିଲ ପଛେ ଜୁଆଇଁ ହେଲ, ବୁଝଲ କି ନି ବୋ ମୁରୁଖ ମାନେ, ବୁଝଲ କି ନି ବୋ ମୁରୁଖ ମାନେ, ବୁଝଲ କି ନି ବୋ ମୁରୁଖ ମାନେ। ଆଜ୍ଞା, ମୋର୍ କବିତା ଏତ୍କି ଥିଲା। ଯଦି କିଛି ଭୁଲ କହିଥିମି, ମାଫ କରବେ। ଯଦି ଭଲ୍ ଲାଗିଥିବା ଆପଣମାନଙ୍କୁ, ତ କବିତାକେ ଆପଣଙ୍କର ସାଙ୍ଗସାଥି, ସହପାଠୀମାନଙ୍କର ସାଙ୍ଗେ ସେୟାର କରିକିରି କବିତାକେ ଦେଖେଇଦେବେ। ଜୁହାର, ଜୟ ମା ସମଲେଇ।